ସେ ବାବୁ। ଇଟା ସେ ବାବୁ? ହଁ। ଉଠ ତ ଦେଖସି। ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ। ଏତେ ରାତିରେ? ବଏଲେ? ଏତେ ରାତିରେ ଡାକ ଦେଲ କାଏଁ? ଯେତେବେଲେ ମୋର୍ କାମ ପଡ଼ବା, ହେତେବେଲେ କେ କାଁ ଡାକ ଦେମି? ହଁ ଗୋ, ତୁମେ ଜାନିଛ କି ନି, ଦୂତୀ ହଉଛେ ଛୁଆ ପିଲାର ମା, ବୁଢ଼ୀ ବୁଢ଼ା ଲୁକ୍ ବୋଲିକରି ଜାନୁଛ କି ନି, ରାତି ଡାକୁଛ? ହଁ। ଯେ ମାମୁଁ, ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ବୁଆ, ଏ ମାଲା ରେ ବୁଆ, ଏ ବୁଆ, ତୋର ମା ବୁଆ, ଏ ବୁଆ। ବାଉରିଟା କାଁ ଗୋ? ଏ, ମୁଇଁ ବାଉରିଟା କି ତୁଇ ବଉରାଟା? ତୁଇ ତ ଖୁଲ ବୋଲୁଛୁ, ଏଛିନ୍ କେନ୍ତା ହେଲା? ଖୁଲି ଦେଇଥିଲା ନ। ଏ ବୁଆ, ନଙ୍ଗଲା ହେଇଯାଇଥିଲୁ ନ ବୋଲତ ଏଛିନ୍। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା କହବ ଲାଗେ ସାମାନ ପତର ଖୁଲୁଛେ। ଆଁ? ନଙ୍ଗଲା ହେଇଯାଇଥିଲା ନ ଏଛିନ୍ ମୋର୍ ପିଲା। ଓଏ, ମୁଇଁ ଖୁଲବାନି କାଁ? ଭସେଇ ଦେଇଥିଲୁ ଦୁନିଆ ଏଛିନ୍। ଯେ ଦୂତୀ ତ ଖୁଲି ଖୁଲା କହ ବଏଲେ ନା। ଆରେ ତମକୁ ହେ ପେଟ୍ ଖୁଲ ବଏଲେ କେଁ? କାଁ ବଏଲେ? ତମର ହେ ମନ ଭିତରଟା, ତମର ହେ ଆତ୍ମା ଭିତରଟା ଖୁଲିକରି କହ। ହେନ୍ତା ବଏଲେ କେଁ ପଚରା ତ? ନା ଗୋ, ହେନ୍ତା ବଏଲୁ? ହେନ୍ତା ନାଇଁ ବୋଲିନୁ ଗୋ ବା। ଖୁଲୁଥିଲା, ଏଛିନ୍ ତୁଇ ମରିଥିତୁ। ଯେ ମାମୁଁ, ଓ ମା। ହେନ୍ତା ହେଲେ ବନେ ବାନେ କରି ପଚରାସି। ପଚରା। ଆଗ ଦୂତୀ ବୋଲି କି ପାଇଁ ଡାକିଲ? ଆଗ ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ ବୁଆ ଗୋ ମା? ଆଗ ଡାକ ଶୁଣି ବହି ପଡ଼େ ଝାଲ। ଗପ୍, ଗପ୍। ନିଜରି ପଡୁଛେ ଦେଖ ତ ଗୋ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। ନା ହୋ, ଗୁଡ଼କେ ଟେକସନ୍ କେଁ? ଲୋକ୍ ହାତକେ ସିନା ଧରସନ୍, ଗୁଡ଼କେ ଟେକବାରଟା। ଗୁଡ଼ା ହାତକେ ନା ମୁଇଁ। ଓ, ତମେ ଗୁଡ଼ ଟେକି ଟିକେ ବସରା ଆଇଛ କି ନି ହୋ? ଗୁଡ଼ା ହାତକେ ମୁଇଁ କିଛି କେନ୍ତା ଜାନିଛେ କେଁ? ଓଏ ରେ, ଏ ତାର ହାତ ଆର୍ ଗୁଡ଼ ତ ସମାନ ଦିଶୁଛେ। ମାମୁଁ, ଓ। ଏଟା କାଁଥି ଲାଗି ସମାନ ଦିଶୁଛେ ଜାନଛୁ? କାଁ ହେଲା ଯେ? ମୁଇଁ ନାପି ଜୁକି କରି ବଢ଼ିଛେଁ। ହଁ, ହଁ, ହଁ। ଦୁଇଟା ସମାନ କରବୁ ବଇନି ବିଧାତାକେ। ତୋର ଗୁଡ଼ ଆର୍ ତୋର ହାତ ଏକା ଦିଶୁଛି। ସମାନ ଦିଶୁଛେ, ଦେଖ, ନାପି ଦେଖ। ମାରି ଦେଇଥିଲୁ। ତମେ ଭଲ୍ ନାଇଁ, ଏଦେ ଆରୁ ମରେଇ ଦେଇଥିଲୁ ନ ମତେ। ହେ ଗୋ, ମୁଇଁ କାଁ ଜାନଛେ, ମୁଇଁ ଛୁଆ ଲୋକ୍। ଗୁଡ଼ କେନ୍ତା, ହାତ କେନ୍ତା, ମୁଇଁ କାଁ ଜାନଛେ? ଓଏ ବୁଆ, କାହିଁ ଜାନବୁ ବୁଆ, ଗୁଡ଼ କେନ୍ତା, ହାତ କେନ୍ତା ଯେ? ଆର୍ ମା ପରେ ଗୁଡ଼ ଟେକୁ। ଯେ ମାମୁଁ ଗୋ। ମତେ ହେନ୍ତା ନାଇଁ ମାମୁଁ ଗୋ, ଆଗ ଦୂତୀ ବୋଲି କି ପାଇଁ ଡାକିଲ, ଏ ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ମାରି ଦେଲ ଗୋ। ମାମୁଁ ଗୋ, ଆଗ ତୁମେ ରଜା ଘରର ପିଲା ଗୋ। ତୁମର କାଣା ଉନା ହେଲା ବା? ଏ ତୁମେ ରଜା ଘରର ପିଲା ଗୋ, କାଣା ତୁମର ଉନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ? ଏ ମୋ ନନ୍ଦ ବଳା ଗୋ। ନା ଗୋ ମାମୁଁ ଗୋ, ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବେ। ଏ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବେ। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ଇଟା କାଣା ହେଲା ଗୋ? ବାବୁ ବଲଥିନି ନ ଗୋ। ମୁଇଁ ବାବୁ ମିତାନ ଦିଶୁଛେଁ? କେନ୍ତା ଦିଶୁଛୁ ସେ? ମୁଇଁ ତ ନନି ମିତାନ ଦିଶୁଛେଁ। ଏ ହେ, ଇ ପିଲାର କଥାବାର୍ତ୍ତା ମତେ ସତ୍ ଲାଗ୍ସି ମାମୁଁ, କେନ୍ତା ଯେ? ଲାଗ୍ବା ନି? ହଁ ଗୋ ମାମୁଁ। ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ, ଇଟେ ମାରି ଦେଲ ଗୋ। ଦୂତୀ ଗୋ। ଆମର ଜିକେଶ ଭାଇ ଏବଂ ସେ ମା ଦୁଇଟି ଆସିକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ମାଙ୍କର ଆଶୀର୍ବାଦ ଆମ ଉପରେ ଧନ୍ୟ ଦେବା। ହରି ବୋଲ। ସେଇ ଶିଶୁପୁତ୍ରକେ ରାଧାକୃଷ୍ଣ କୋଟି ପରମାଧ୍ୟ ଧନ୍ୟ ଦେବା। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ସେଇ ଶିଶୁପୁତ୍ରଙ୍କୁ ବିଦ୍ୟା ବୁଦ୍ଧିରେ ଆଘନିୟନ୍ତ୍ରଣ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ମାମୁଁ ଗୋ, ଆଗ ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ। ଏ ନନ୍ଦ ବଲା ଗୋ। ଆଗ ଦୂତୀ କାଁ ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରାବଣ ତୁଇ ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଯଜ୍ଞୀ କି ଗୋପାଳୁଣୀ ତୁଲା ମୁଇଁ। କରି ନାହିଁ ରାସ ଆଜ ଯାଏ ବାସ ଦୂତୀ କେ ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହଇ କି ସଜନୀ? ହଇ କି କଳାକାନୁ ବାପ ଧନ। ଆଜି ତମକୁ ଗୁଟେ ମନ କଥାରେ କହେବା ଲାଗି ଡାକିଛେଁ। ଏ ମା, ତୁମର ମନର କଥା କହେବ? ହୟ, ହୟ। କାଣା ଭାବିଛ କି, କାଁ ଅସୁବିଧା ହେଇଛି ଗୋ ମା? ଆଗୋ ମାମୁ, ତାକର ମନର କଥା କହେମି ବୋଲଛନ୍ ମତେ। ମନର କଥା? ହଏ। ଏ ମା, ସବୁ କହେମୁ ଆଜି। କାଁ ହେଲା ଗୋ ବାବୁ? ମାର ସାଥ। ଗୁଟା ମୁଟା ଆମର ଦୂତିନି ମେତା ନାଇଁ ଗଲ ତମେ। ପୁରା ଆଜ୍ଞା, କାଁ କରମି ମୁଇଁ ହେଲେ? ହେଁ? ପୁରା ହେ ବି ଯେନ୍ତା, ମୁଇଁ ବି ହେନ୍ତା। ହଏ, ହଏ। ପରଖାଅ ବୋଇଲେ ନି କାଁ ତୁମ ଦୁହି ଲୁକ ମା ପେଟେ ଆମେ ଭଟୁ ପାଇଲା ଛାଡୁନେ ନା ମା। ହଁ, ଆରେ ହାତୁ ବୋଇଲେ ଯିବାର ନି ନ। ହାତୁ କାଁ କରି ଯିବା? ଜଣେ ଆଶ କରିଛେ। ହଁ। ତ ତାର ସପନ କାଁ ହେଲେ ପୁରା ନି କରମା? ନାଇଁ, ନାଇଁ, ହେଟା ବି ସତ୍ କଥା। ଜାନି ହୋ। ତମ ଦୂତୀ କି ଆର୍ ତମ ଦୁହି ଲୁକ ମା ଭଗବାନ ଦିଲେ ଭଲ୍ କରି ରଖିଥିବୁ। ଆଗା ମାମୁ। ମୋର୍ ମା ମାନେ ଛିଟିଆ ନୁଲେ ମୁଇଁ ରଖିଛେ, ଅନେ କରିଛେ ନା ଗୋ ମା। ନାଇଁ, ନାଇଁ, ହେଟା ନି କହେବାର୍ ଗୋ। ଯେ, ଦୂତୀ? ଯେ ତାହେଲେ ମୁଇଁ କାଁ ଥିଲେ ରହି ଯେ କହିଦେଲେ। ହେ କଥା କହ ଗୋ ବା, ହେ କଥା କହ। ଜାନି ଗୋ ମା। ଜୁହାର ପ୍ରଭୁ, ତମକୁ ଭଗବାନ ଭଲସେ ରଖିଥାଉ। ଯେ ସଜନୀ, ତାହେଲେ କହିଦେଲେ ମୋର୍ କଥା ଜାନବ। ହଁ, କହିଦେଲେ। କେତେ ରଖିଛନ୍ ବୋଲବ? କେନ୍ କଥା ଲାଗି? ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ମୁଇଁ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ତତେ କେଜେ? ତାକେ 2 କେଜି, ମତେ 3 କେଜି। କାର ମୁହେଁ? ଇଟା କାଣା ଭାଗବଣ୍ଟା କରୁଛି, କେଜି କେଜି ଉଠାଉଛୁ? ତୁଇ ତ କହୁଛୁ, ତତେ ପାଏ, ତତେ ପାଏ, ତତେ ପାଏ ବୋଲୁଛୁ। ପାଏ ବୋଲେ ଠିକ୍ ହେଇଛେ ବୋଲୁଛେଁ। ଏଇଟା କେନ୍ ଭାଷି? ଆମର ବୌଦିଆ ଭାଷି। ଜୁହାର ମା, ତୋର ବୌଦିଆ ଭାଷି। ଏ ପିଲେ, ପାଏ ବୋଲେ ପରେ ତତେ ଠିକ୍ ହେଇଛେ। ହଏ ଗୋ, ଆର୍ ତମର ଆଡ଼ର ଭାଷି କେନ୍ତା? ଆମର ଭାଷି, ଆମର ଆଡ଼ର ଭାଷି। ହଏ। ହଁ। ହଁ, ତତେ ଠିକ୍ ହେଇଛେ ବୋଲେ ମତେ ପାଏ। ହଏ ଗୋ, ରଜାର ପିଲା ଘରେ ଖାଏତା, ଘରେ ଶୁଇତା, ଘରେ ଗାଧତା, ଘରେ ହଗତା। ହେ ମଝା ନଦୀକେ ଗାଧି ଯାଉଛେ। ଆଦେ ଇ ଛୁଆମାନେ ନାଇଁ ବନ୍ଧ କରି ଦଉଛେ। ଆଗୋ, ମୋର୍ ମା ପୁଆ ଏନ୍ତା ଯେ, ଛୁଆ ଦିନୁ ମତେ ବୁଡ଼ି ବୁଡ଼ି କୁଦେଇଛନ୍। ଓହୋ। ବୁଡ଼ିକି ନି ଗାଧଲେ ମତେ ହାୟ ନି ଲାଗେ। ମତେ ବି ମଝା ନଦୀକେ ଘିଚି ନେଇଥିଲା। ଯେତେଲେ ଦେଖିଥିନି ପାନ୍ କଡ଼ିଆ ଦିଶୁଛେ, ବା କନି। ତୁଇ ପାନ୍ ପହଁରି ନାଇଁ ଜାନୁ? ମୁଇଁ କେନେ ଜାନି? ଆଜି ବନ୍ଧକେ ଘିଚି ଘିଚି ନେଇଥିନି ମଝିକେ। ଏ ମା। ହଏ ଗୋ ବା। ଦୂତୀ ଗୋ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଁ। ଓହୋ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆଗୋ ସପନର ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଆଜି ବଡ଼ା ଚିନ୍ତାରେ ପଡ଼ି ଯାଇଛେ। ଆଗୋ ସପନର ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେ ସପନ। ଏ ମା ଗୋ ମା, ଉଠ ତ ଦେଖସି, ଉଠ। କେନ୍ ବହୁତୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, କେନ୍ ଚାଉଲ ବରା ଖାଇ, ମୋର ଘର ତାର। ଏ ଦେ। ବାରି ଘୁଡ଼ା। ତାର ନାଁଟା କହ ତ, ଘରକେ ଯିମି। କାଁ ବୋଲି? କାଁ ବୋଲି ତାର ନାଁଟା, କିଏ ଚୁରେଇଛେ କହିଲୁ ବେଲେ ଘରକେ ଯିମି, ପଟପଟିଆନୁ ଘିଚି ଆନମି। ମନକେ ମୋର କେନେ ନେଇକରି ଚୁରେଇକି ରଖିଛେ, ହେରା କି ଜାନବା? ଆର୍ କହୁଛୁ ତ ଗୋ ବା ନା ଗୋ। କହୁଛେ ଗୋ। ହଁ? ନି କାନ୍ଦ, ନି କାନ୍ଦ, ଏ ବୁଆ, ନି କାନ୍ଦ। ସରି। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ସପନ ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ଗୋ ଆଜି ଭେଟିଛେ ସପନ। ହଏ କି ସଜନୀ? ହଏ କି ବାପା? ଆଗୋ ସପନ ନାରୀ ମୋର ସପନ ଆଇଲା, ଦୂତିକା ବସଲା ମୋର ବଜାର କୂଲେ। ଛାଡ଼। ଏ ମା ଗୋ ମା, ଏକୁରେଟ କେଚଲୁ ଗୋ। ଇ ବାର କଥା ଦେଖଲୁ। କାଁ ବଏଲା? ଇ ବା ଦେଖ, ବା ବନେଟା ବଚୁ କାଁ? କାଁ ବଏଲା ତୋର ବା? ତୋର ବା କି ମୋର୍ ବା, ତୋର ବା ବି ମୋର୍ ବା ବି, ହଁ କର। ବା ବଚେ ଆର୍ ବସଲା ଧରିକିରି କୁଟି ଦଉଛେ। ବା, ତୁଇ ବସବୁ ଯେ ନାଇଁ କୁଟବେ, ଏମାନେ ତ କୁଟି କୁଟି ବସରା ହେଇଛନ୍। ଆଁ? ଏନ୍ତା କରସନ୍ କାଁ ଗୋ? ବସଲା ତାହାକେ କୁଟସନ୍। ହଏ ଗୋ, ତୁମେ ଆସ ଆର୍ ମୋର୍ କୂଲେ ବସ ବଇନି। କାଁ ବଏଲ? ମୁଇଁ ଯେ କାଣା କହେବା ଗାଁ ସେ ଗୁପ୍ତିଆ କଥା କାହାକେ ନାଇଁ ଶୁନୋ ବୋଲଛେ ଆର୍ କାନ୍ ଡେରିକିରି ଶୁନୁଛେ। ସଖା, ଇଆଡ଼େ ଆସ। ଏକଚୁଆଲି ମୋର ୟା ତାର ୟା ତାର ୟା ମାନେ କହେସନ୍। ବୁଢ଼ା ବୁଢ଼ୀ ହେଲେ କି ଦୁଇଟାର ମା ହେଲେ ପରେ ବାଲ୍ କାନ୍ ଝଡ଼ି ଯାଏସି ଅଧା ଲୋକର୍, ଅଧା ଲୋକ୍ ପରେ ଭଏଁରି ବି ହେଇଯାଏସନ୍। ଅଧା ଲୋକକେ ପରେ ବାତ୍ ବି ହେଇଯାଏସି। ବୋଲେ ମୁଇଁ ଭାବୁଛେ ଦୂତୀ ଭଏଁରି ହେଇଗଲେନ, ଦୁଇଟା ମା ହେଲେ ଯେ। ହଏ ଗୋ, କାଁ ବଏଲା, ନାଇଁ, ନାଇଁ, କାଁ ବଏଲା ପଚରା ତ। ପିଲା କାଁ ବଏଲା, ଆଗୋ ଆଗୋ ଦୂତୀ ଆସ, ମୋର୍ କୂଲେ ବସ ବଇନି। କାସେ ବଏଲ? ସପନ ନାନୀ ମୋର୍ ସପନେ ଆଇଲେ, ମୋର୍ କୂଲେ ବସଲେ ବଇନି। ଓହୋ, ମୁଇଁ ବହୁଟରି ହେନ୍ତା ବଲ। ହଏ, ତୁଇ ବହୁ ହେନ୍ତା, ଏ ବହୁ। ମତେ ବହୁ ବଚେ ଦେଖୁଛୁ। ସଜନୀ, ଆଗୋ ସପନ ରାନୀ ମନ ସପନେ ଆଇଲା, ଦୂତୀ ବସଲା ମୋର୍ ମଝାରେ କୂଲେ। ଆରେ, ତୁଇ କେନ୍ତା କଲେ ଆର୍ ସେ କେନ୍ତା କଲେ, ହେଟା କହ। କୂଲେ ବସଲେ ପରେ କେନ୍ତା କରତି? କୂଲେ ବସି କରି ଲାଡ଼ ଗେଲେ ହେଲା, ଚୁଆଁ ଯୋଡ଼େ ଦେଲା ଗଲେ। ମୁଇଁ ଯେ କାଁ କଥା କହେବାରେ ବଚାର ତାର ଥୁତନାକେ ଡୁଙ୍ଗୁଛେ। କେନ୍ତା ହେଇଛେ? ଆ ଦେଖ, ଏ ତାକେ ଦେଖ, ମତେ ନି ଦେଖ। ହେ ପ୍ରଭୁ ଭଗବାନ, ଧନ୍ୟବାଦ ସେ ମାହାଜିକେ ବୁଆ। ଯେନ୍ ଚୁମା ଦେଇଛେ ଯେ ଦାଁତ ଗିଜରି ଗିଜରି ପଡ଼ିଛେ ହେଟା। ହଏ, ସେ ଚୁମା ଦେଇଛେ, ମୋର୍ ଦାଁତ ଗିଜରି ପଡ଼ିଛେ ପରି। ତାର ଦାଁତ ଇଟା ଖୁପି ଖୁପି ଯାଇଛେ। ହେନ୍ତା ନୁହେଁ ସେ, ଇଟା ସ୍ୱପ୍ନର କଥା। ଓ, ସ୍ୱପ୍ନର କଥା। ହଁ, ହଁ। ବୁଝଲି ଗୋ, ଏ ବୁଝଲି। ସତେ ବୋଲୁଥିଲ? ମୁଇଁ ଯେ ସତ୍ ମିତା। ହେଲେ ଏ ସ୍ୱପ୍ନର କଥା ହିଁ ମତେ କେନ୍ତା ସତ୍ ମତେ ଲାଗୁଥାଏ ଗୋ ହେତ୍କି ବେଲକେ। ହଏ ଗୋ ବା। ଆଗୋ ସପନ ରାନୀ ମୋର ସପନ ଆଇଲା, ଦୂତୀ ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଜୁଣେ ଦେଲା ଗାଲେ। ତାର ହସିନେ ଝରୁତା ମହୁ କି ମିଠା ଯାଏ, ସେଟା ଜନନେ ପଡୁତା ଧନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ଗୋ ଆଜି ଭେଟିଛେ ସପନ। ଆର୍ ଗୁଟେ କଥା ଧନ, ଆଗ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଧନ, ତାର୍ ତ ଦିଖେ ଯାଉତା ଜରି। ଦେଖିଦେଲା ବେଲି ହୁଏ ଗୋ ଦୂତିକା ମୋର୍ ଜୀବନ ଯାଉଥାଏ ଛାଡ଼ି। ଏ ମା ଗୋ, ଆଗୋ, ଏନ୍ତା ଶାଢ଼ୀ ବୋଲେ ମୋର୍ ବି ତାନ୍ଟେ ତମର ମେତେ ନାନୁ ହେସେ, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ତାକର ଦିହିକେ ସେ ଶାଢ଼ୀ ପୁରା ଯୋଡ଼ି ଯାଉଥାଏ। କେନ୍ତାଟା ଦେଖିଆ? ହାଁ? ଏନ୍ତା ନେଟ୍ ଶାଢ଼ୀ, ଏନ୍ତାଟା ପୁରା ଝିଲମିଲେଇ ଯାଉଥାଏ। ଓହୋ, ସେ ମେଟ୍ ଶାଢ଼ୀ। ନେଟ୍ ଗୋ, ନେଟ୍ ନାଇଁ। ଓହୋ, ନେଟ୍ ଶାଢ଼ୀ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଧନ, ତ ଦିହେ ଯାଉଥାଏ ଯୋଡ଼ି। ଦେଖିଦେଲା ବେଲୁ, ଏଇ ଗୋ ଦୁତି କାଁ ଯିବ ଯାଉଥାଏ ଛାଡ଼ି। ବିପିନ ବଲୁଛେ ନାଇଁ ପରା ତାକେ, ଆଜି କାନ୍ଦୁଥିମି ରାତି ଦିନ। ସଜନୀରେ ଭେଟିଛେ ସପନ। ଦୁତି କାଗୋ ସଜନୀରେ, ସଜନୀରେ ଆଜି ଭେଟିଛେ ସପନ। ସଜନୀ, ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ଏ ବା, କେନ୍ତା ଲାଗୁଛେ? ତାର୍ ପଛେ ଯା କୁରପା ଆଜ୍ଞା ପଲାବେ ପରେ। ହଏ, ହଏ। ହଏ। ସଜନୀରେ ମୋର୍ ମନ୍ ଯାହା ଲାଗୁଛେ। ହଏ ଗୋ। ଇ ମୋର୍ ପିଣ୍ଡରୁ ପରାଣ ରେ, ମୋର୍ ପିଣ୍ଡରୁ ପରାଣ। ହଏ, ହଏ। ମୋର୍ ପିଣ୍ଡରୁ ପରାଣ ଆର୍ ଛାଡ଼ି ଯାଉଛେ। ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ସଜନୀରେ ମୋର୍ ମନ୍ ଯାହା ଲାଗୁଛେ। ଦୁତିକାରେ ସଜନୀରେ, ସଜନୀରେ ମୋର୍ ମନ୍ ଯାହା ଲାଗୁଛେ। ହଏ କି ସଜନୀ? ହଏ କି ବାପା? ଆରେ ପାମି ବଲି ସୁନା ଗୁରିକେ ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ଆରେ ମା ଭବାନୀ ବି ନାଇଁ ଶୁଣୁଛେ, ମା ଭବାନୀ ବି ନାଇଁ ଶୁଣୁଛେ। ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ସଜନୀରେ, ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ଏ ମା, ଏ ବୁଆ ଠାକୁର ଦେଲେ କେଁ? ମା ଗୋ, ଟିକେ ପିଏଇ। ଆମର ସେ ସୁପ୍ରିୟା ଏବଂ ଲବଣ୍ୟା ଆଉ ଗୁଟେ ମା ଘରେ ଆସିକି ଯେ ଭାରତ ମନ୍ତ୍ର ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇ ଧନ ଧନ ଦେବା। ସେଇ ଶିଶୁପୁତ୍ରୀ ଏବଂ ସେଇ ଶିଶୁପୁତ୍ରୀଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘୋଡ଼ା ରଖିଥାନ୍ତୁ ଦେବା। ତାଙ୍କୁ ଚରାପଦରେ ପୁଷ୍ପବୃଷ୍ଟି କରନ୍ତୁ ଦେବା। ଏ କାଉ କାଉ ରେ ନିଦ। ଭଲ୍ କରି ଧର୍ ଗୋ ଛୁଆ କନ୍ଦେଇ। ମା ଗୋ, ହେଟା ତାର୍ ବୁଆ ନେ ରହସି କିନି ଛୁଆ। ଏ ଟିକେ ପିଏଇ ଦେ ଗୋ। ନାଇଁ ଗୋ, ପିଉଛେ ହେଲେ କାଏଁ ବା, ପିଇ ଦେବୁ, ପିଇବୁ। ନାଇଁ ବଲ। ନିଅ ଗୋ, ନି ବଲ। ସଜନୀ, ଛୁଆ ଧରାଲ। ଆଜି ଆଇଲା ବେଲକେ ନିକା ଶିବ ମନ୍ଦିରକେ ମୁଇଁ ଯାଇଥିନି। ମା ଗୋ ମା। ଶିବ ମନ୍ଦିରକେ ଯାଇଥିନି। ହେ, ହେ। କାଁ ବୋଲି ଜାନଛ? କାଁ ବୋଲି ଗୋ ମା? ଆଗ 108 ବେଲ ପତର ମୁଇଁ ସିଣ ଆଗ ଚାବିଲି ଶିବଙ୍କର ଗଲାର ଗୋ, ଚଢ଼ାଲି ଶିବଙ୍କର ଗଲାର। ଆହା। ଆଗ ଇଟା ଚଢ଼େଇଛେ ପରେ, ଇଟା ଚଢ଼େଇଛେ। ଦୁତି ଗୋ, ଏ 108 ବେଲ ପତର ଗୋ, ଚଢ଼ାଲି ଶିବଙ୍କର ଗଲାର କା, ଚଢ଼ାଲି ଶିବଙ୍କର ଗଲାର। 108 ବେଲ ପତର ଗୋ, ଚଢ଼ାଲି ଶିବଙ୍କର ଗଲାର କା, ଚଢ଼ାଲି ଶିବଙ୍କର ଗଲାର। ଆଗ ଭୁଲା ବାବା ବି ଗୋ, ହେ ଭୁଲା ବାବା ବି। ଭୁଲା ବାବା ବି ଗୋ ଭୁଲି ଜାଗିଛେ। ସଜନୀରେ ମୋର୍ ମନ୍ ଯାହା ଲାଗୁଛେ। ସଜନୀରେ, ସଜନୀରେ ମୋର୍ କଲ୍ୟାଣୀ ହେଉଛେ। ରେ, ହେଥିର୍ ଲାଗି ମତେ ବାଧୁଛେ। ଏ ମା ଗୋ। ମତେ ଅସ୍କଟଉଛନ୍ ଜନା ପଡୁଛେ। ଅସ୍କଟଉଛନ୍ ତ, ନାହେଲେ ନି। ଫୋନ କଲେ ଗୋ ଦୁତି ରିଙ୍ଗ ହେଲେ କାଟି ଦେସନ୍। ହଁ। ଆର୍ ଯଦି କଥା ହଉଥିବେ ରେ, ଠିକ୍ ନି ବତେ କେଁ? ଫୋନ କଲେ ବିଜି ବତଉଛେ ମାନେ ଅଲଗା ଲୋକ ନେ କଥା ହଉଥିସନ୍। ଆର୍ ମାର୍ ସିଆଡ଼ର କଲ୍ ଯଦି କାଟିଦେଲେ, ମୋରଟା ରିଙ୍ଗ ହେଲେ ଟିଚ୍ କରି କାଟି ଦେସନ୍। କେନ୍ତା କରି? ଏ ତୋରା କେ ଯାସନ ରେ, ହେଲୋ। ଦେସନ ବୁଆ, ସେଟା କାହାନ୍ ନା କଥା ଲାଗୁଥିସନ୍। ନା ବୁଝୁଛ ଯେ, ନା ବୁଝୁଛ ଯେ, ନା ବୁଝୁଛ ଯେ ରେ। ସଜନୀ, ଆଗ ଫୋନ କଲେ ବିଜି ବତଉଛେ ଗୋ। ରିଙ୍ଗ ହେଲେ କାଟି ଦେଉଛେ କା, ହେତୁ ଲାଗି ମତେ ବାଧୁଛେ। ଦେଖ ତ ଦିନ ରାତ ବସି ବିପିନ ଭାଲୁଛେ, ଦେଖ ତ ଦିନ ରାତ ବସି ବିପିନ ଭାଲୁଛେ, ସଜନୀରେ ମୋର୍ ମଜା ଲାଗୁଛେ, ସଜନୀ ଗୋ, ସଜନୀ ଗୋ, ନୁରା ନୁରା ଲାଗୁଛେ। ହଏ କି ସଜନା? ହଏ କି ବାପା? ତାହେଲେ ତୁମେ ଯ। ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେଇ ମୋର ସୁନ୍ଦରୀ ମାଇକେ ଦେଖିଲେ ବେଲେ ମୋର ମନଟା ଠିକ୍ ନି ନ, ହେଥିଲାଗି ମୁଇଁ ତୁମକୁ ଡାକିଛେ, ଆର୍ ମୋର ମାଇକେ ଘାଏ ଆନି ଦେବ ଯ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମୁଇଁ ଯେ କାଁ କଥା କହେବାରେ ବୋଲୁଛେ ମାମୁ। କାଁ ବୋଇଲେ? ଏ ମା, ଯା ବୁତା ଯା। ଟୁଲିଆକେ ବି ଦେବ। ଆଗା ତୁଇ ବି ନାଇଁ ଆ। ଠିକ୍ ଅଛେ ମା। ଆମେ ହେନ୍ତା ନାଇଁ। ଆମର ଗଜାନନ କହି ସେଇ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କଟେ ପରମା ଦେଇ ଧନ ଧନ ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଘରେ ରଖି ଧନ ଧନ ଦେବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାନ। ହରି ବୋଲ। ଆବେ କବାନ। ହରି ବୋଲ। ସଜନୀ, ତୁମେ ଘାଏ ମୋର ମାଇକେ ଆନି ଦେବ ଯ। ଆଗା ବାବୁ। ହଁ। ମୁଇଁ ନାଇଁ ଯାଇ ପାରେ ବା। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ? 6 ମାସ ହେଲାନ। ଏ ବୁଆ, ଆର୍ 4 ମାସ ହେଲେ ପିଲା ଇଟା ଅନଲୋଡ କରମୁ। ହଏ, ହଏ। କାଲ ମୁଇଁ ଆଥ ତ ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ, ଏନ୍ତା ଧନ୍ଦା ନାଇଁ। କିଏ ତମକୁ 6 ମାସ ହେଇଛେ ବୋଲି କହିଦେବା କହ ତ? ହଏ ଗୋ, ମୋର କାମ ଧନ୍ଦା କିଏ ଜାନିଛେ କାଁ କେତେ ମାସ ହେଲାନ ଛାଡ଼ି ନ କରୁଛେ? ବୁଦ୍ଧି ଅଛେ ଯେ ଜନା ନି ପଡ଼ବା, ନାହେଲେ ଜନା ପଡ଼ତା ନ। ହଏ ଗୋ, ହେଟା ନି କହେବାର। ହେଁ? 6 ମାସ କି ବର୍ଷ ସେ କଥା ଛାଡ଼। ହେଁ? ଆଜି ଦିନ ଆଗ ମୋ କଥା ମାନ। କେନ୍ତା କହୁଛ ଗୋ ବାବୁ? ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଆମର ଚିନ୍ମୟ ବଗର୍ତ୍ତି ଆଉ ସେ ବବା ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ସେଇ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପ୍ରେମ ଦେଇ ଧନ ଧନ ଦେବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାନ। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ଧନ ଦେବାନ। ହରି ବୋଲ। ଆଉ ଏକବାର। ହରି ବୋଲ। ସଜନୀ, ତୁମେ ଯେନ୍ତା ହୁଆ ଯିବାକେ ପଡ଼ବା। ହଏ ଗୋ, ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା? ଆରେ ମାଇ ବୋଲଲେ ବି କାଁ ହେଲା? ତୁମେ ଯିବ ତ, ଘରଟା ଘରେ କାଁ ଅସୁବିଧା ହଉଛେ? ଏନେ କେଣା ଅଛେ? ତୁମର ଭଞ୍ଜାକେ ଜର ଅଛେ, ଟିକେ ଦେଖିକିରି ଆସ ବୋଲବ, ନାଇଁ କେନି? ଆର୍ କାଁ ଜର ବୋଲେ? ପିଲାକେ କାଲେ ଢେକିଆ ମାରୁଛେ ବୋଲବ। ହଏ, ହୁଚକି ମାରୁଛେ ବୋଲବ, ହୁଚକି। ପିଲା ହେବା କି ନାଇଁ କେ ଜାନେ ବୋଲମି। ନାଇଁ, ପିଲା ତୁମର କଥା ଖାଲି ହେତେ ଦେଲେ। ହଁ, ହଁ, ପାନ୍ ପିଇବୁ ବୁଆ। ହେନ୍ତା କରୁଛେ ବୋଲବ। ଆହା, ଯେ ନାଇଁ ଯାଇ ପାରବା ମୁଇଁ। କେନ୍ତା? ଯାଇତି ବି, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ତୁଇ ଯେ କେ ଭା? ତୁମେ କୃଷ୍ଣଚନ୍ଦ୍ର ଭଗବାନ ଯଦି ହେଇଥିଲେ, ଭଲ୍ ଭଲ୍ କଥା, ଅଇନ କଥା, ସୁନ୍ଦର ସୁନ୍ଦର କଥା ମାନେ ଗାଁ ମାଥି କହେତ। ନାଇଁ ରେ, ହେ କୃଷ୍ଣଚନ୍ଦ୍ର ଛୁଆଟା ଗୁଟେ ଆଇଥିଲା, ଭଲ୍ ଭଲ୍ କଥା କହୁଛେ ବୋଲତ। ତୁମେ ତ ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବିଷ ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଆମର ନର ମୁଷ ମାନେ ଟାର୍ଗେଟ ଡନ୍ ଦେଖିକିରି। ତୁମେ କାଣା କହେବା ଲାଗି ଚାହୁଁଛ ଗୋ? ମୁଇଁ କାଣା କହେବା ଲାଗି ଚାହୁଁଛେ? ଏ ମା, ଆଗ ମରନ ହରିଆ। ଏଇ! ଆଇ, ଆଇ। हमनु तुमके कां बोला जे हेंता बोलाता है? ହଏ ଗୋ, ସୁନିଆ କାଁ ବଛେ ଯେ। ଆଗ ନୀଲମଣି, ହେ ନୀଲ ମାଧଇ ଗୋ, ଏ କଳା କାନୁ ନୀଲ ମାଧଇ। ମାମୁ ଗୋ, ଆଗ ନୀଲମଣି, ନୀଲ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ଛୁଚା ଥିବି ମାଝି ଖାଲି ଉଣ୍ଡି ଦଉଛେ, ଶୁଇବାର ବସରାଟେ ହେଲାନ। ମାର ଦେ ତିନି ଦେ କାଁ ବସି। ଆର୍ କେନେ ତାକତ ଅଛି? ଇତା ଖାଲି ଦିହି ଦେଖୁଛ, ପୁଲା ଦିହି। ଫସ୍ ଫସ୍ କରୁଛେ, ଯେନେ ଟାଉନି ବସେନେ ଫସ୍ ଫସ୍ କରୁଛେ। ମାମୁଁ ଗୋ, ମତେ ଧୀରେ ଧୀରେ ଟିକେ ନେବ। ଆଗ ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁଁ ଗୋ। ଓ ମା। ସେ ଆମର ପାରା ବଗର୍ତ୍ତି ଆଉ ଗୁଟେ ଭଉଣୀ ଆସିକିରି ଆମର କଳାର ସମ୍ମାନ ରଖିଛନ୍, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ। ହରି ବୋଲ। ଆଉରି ବାରେ। ହରି ବୋଲ। ମାମୁଁ। ଓ ଭାଞ୍ଜି। କାଣା ପଚରାମି ଜାନୁଛୁ ତ? କାଣା ପଚରାବୁ? ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର ସାଙ୍ଗେ ବିରତି କାହିଁ ବା, ମାଇର ସାଙ୍ଗେ ବିରତି କାହିଁ? ଏ ରାଧାକେ ତ ବୋଲୁଛ ମାଇ, ମାଇର ସାଙ୍ଗେ ବିରତି କାହିଁ ବା, ମାଇର ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ। ହଏ, ହଏ। ଆଜି କଥା ଗୋଟିକ ବୁଝାଇ କହେଲେ। କହେଲେ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଏ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲେ ବଏଲେ କୃଷ୍ଣଚନ୍ଦ୍ର ଭଗବାନ ବୋଲମି, ତୁମର ମାଇକେ ଯିମି, ବୁଝେଇ ସୁଝେଇକରି କହେମି। ସଜନୀ, ତାହେଲେ ଏଇ କଥା କହିଦେଲେ। ତୁମର ମାଇ ଯିମି। ରାଧାରପୁରକେ ଯିବ? ହଏ, ହଏ। ଯେ ପ୍ରଥମରେ ମୋର ଭଉଣୀ ମାନେ ଗୋଟେ ପ୍ରଶ୍ନ ପଚାରିଛନ୍। କାଣା ଗୋ ବାବୁ? ନବଦୁର୍ଗାଙ୍କର ନଅଟା ନାଁ। ହଁ। ଏବଂ କେଉଁ ନାଁରେ କେନ୍ ଦିନେ 9 ଦିନ ପୂଜା ହେସି? ହଏ, ହଏ। କେଉଁ ନାଁରେ କେତେବେଲେ ପୂଜା ପାଏସନ୍? ପୂଜା ପାଏସନ୍। ମାନେ 9 ଦିନଟା ଯେନ୍ ଅଛେ, ହଁ, ସେ ନଅଟା ନାଁରେ କେନ୍ କେନ୍ ଦିନେ କାଁ କାଁ ପୂଜା କରସନ୍? ସତ୍ କଥା। ତ ସେ ନବରାତ୍ରି ଯେନ୍ ହେସି, ହଏ, ହଏ। ସେ ନଅଟା ଦିନେ କେଉଁ କେଉଁ ରୂପରେ ପୂଜା ପାଉଛନ୍? ଆହା। ତ ସଜନୀ, ତାହେଲେ ଏ ବରଫ ବାଲା। ତ ଭଉଣୀ ମନଙ୍କ ଡାକ ହଜିମା କି ତମର ଡାକ ହଜିମା କହ? ନାଇଁ, ଦେଖ, ତମର ବତରା ଚାଲ। ନା ଗୋ ମାମୁଁ, ମୋରଟା କହିଦେଲେ ଆଗ ମୁଇଁ ପଲାତି, ତୁମେ ହେନ୍ତା ବୋଲଛ? ହଏ। ନାଇଁ, ଭଉଣୀ ମନଙ୍କ ଆଗରୁ ଗଲେ ତମର ନିକେ ଯାଇ ପାରମା। ହଁ, ଠିକ ଅଛି। ସଜନୀ, ତାହେଲେ କହିଦେମା, ଆରମ୍ଭ କରମା। କହ। ହେ ଗୋ। ଶୁଣ ଶୁଣ ଦୂତୀ କାଗୋ ଦେଇ କରି ମନ, ଆହା ଦେଇ କରି ମନ। ନବଦୁର୍ଗାଙ୍କର କଥା ଗୋ କରିବି ଗାୟନ। ଶୁଣ ଶୁଣ ଦୂତୀ କାଗୋ ଦେଇ କରି ମନ, ଆହା ଦେଇ କରି ମନ। ନବଦୁର୍ଗାଙ୍କର କଥା ଗୋ କରିବି ଗାୟନ। ଯେତେବେଳେ ଦ୍ରୌପଦୀ ଗୋ ପୂଜା କରିଥିଲେ, ଆହା ପୂଜା କରିଥିଲେ, ନବରାତ୍ର ବୋଲି ଦୂତୀ ଗୋ ଶକତେ ପାଳିଲେ। 9 ରାତି 9 ଦିନ ଗୋ ସେଇ ପୂଜା କରି, ନବଦୁର୍ଗା ନାମେ ଦୂତୀ ଗୋ ପୂଜା ସେ ପାଅଇ। ସ୍ତୁତି ଗୋ। ଆଗୋ ହେମବତୀ ଶ୍ରଦ୍ଧା କାଳୀ ଗୋ ମହାକାଳୀ ରୂପେ। ଓ ପୂର୍ଣ୍ଣା ପାର୍ବତୀ ଦୂତୀ ଗୋ ସକଳ ସହିତେ। ପ୍ରଥମରେ ପୂଜା ପାଅନ୍ତି ଗୌରୀ ନାମରେ, ଆହା ଗୌରୀ ନାମରେ। ଦ୍ୱିତୀୟ ହେମବତୀ ଗୋ ବିଖ୍ୟାତ ଜଗତେ। ସଖା, ପ୍ରଥମରେ ଆମେ ପୂଜା କରସୁଁ ନବରାତ୍ରି ଏନ୍। ପହେଲା ଗୌରୀ ନାମରେ ପୂଜା କରାଯାଏସି। ସଖା, ଗୌରୀ ନାମରେ, ଦ୍ୱିତୀୟ ଦିନେ ତାକେ ହେମବତୀ ନାମରେ ପୂଜା କରାଯାଏସି। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଗ ଅନ୍ନପୂର୍ଣ୍ଣା ବଲି କରି ଗୋ ତୃତୀୟ ଦିନରେ, ଆହା ତୃତୀୟ ଦିନରେ। ଏ କାତ୍ୟାୟନୀ ବଲି ଦୂତୀ ଗୋ ଚତୁର୍ଥ ନାମରେ। ଆଗ ପଞ୍ଚମ ଦିନରେ ଦୂତୀ ଗୋ ମହାକାଳୀ ରୂପେ, ଆହା ମହାକାଳୀ ରୂପେ। ପୂଜା ପାଅନ୍ତି ସତେ ଗୋ ଜଗତେ ସମସ୍ତେ। ପଞ୍ଚମ ଦିନ ଏ ମହାକାଳୀ ରୂପେ ଯେତେବେଳେ ଜନ୍ମ ହେବେ, ମା ଯେତେବେଳେ ପୂଜା ପାଇବେ, ସେଇ ଦିନେ ଭାଇ ଉଦ୍ୟା ପଡ଼ସି। ସଜନୀ, ଯେ ଭାଇ, ସରି, ସେଇ ଦିନେ ଭାଇ ଉଦ୍ୟା ଆଘର ଦିନେ ସେଟା ପଡ଼ସି। ଯେନ୍ କି କଖାର ପୂଜସନ୍। ଓହୋ, ବଲି ବଲ। କଖାର ଦେବ ଯାହାର, ବଲି ପୂଜବ ତାହା। ସତ୍ କଥା। ସେ ମହାକାଳୀ ରୂପରେ ଯେନ୍ ସେନେ ପୂଜା ପାଏସି। ହଏ, ହଏ, ହଏ। ଦୂତୀ ଗୋ। ଆଗ ଷଷ୍ଠରେ ଗୋ ଦୂତୀ ସତେ ଗୋ ତୁମ ନାରୀ। ଆଗ ସୁଭଦ୍ରା ଯେ ସାନି। ଦୁର୍ଗା ରୂପେ ଦୂତୀ ଗୋ ପୂଜା ସେ ପାଅଇ। 6 ନମ୍ବର ଦିନେ, ଭାଇ ଜୁତିଆ ଦିନେ ଦୁର୍ଗା ରୂପରେ ପୂଜା ପାଆନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଦୂତୀ ଗୋ, ଆଗ ସପ୍ତମ ଦିନରେ ଦୂତୀ ଗୋ ପାର୍ବତୀ ନାମରେ, ଆହା ପାର୍ବତୀ ନାମରେ ଏ ପୂଜା ପାଅନ୍ତି ଗୋ ଦୂତୀ ସକଳ ପୂଜିଲେ। ମହାମଙ୍ଗଳାରେ ଦୂତୀ ଗୋ ନବମେ ସେ ନାମ, ଆହା ନବମେ ସେ ନାମ। ଏ ପୂଜା ପାଆନ୍ତି ସର୍ବେ ଗୋ ଶୁଣନ୍ତି ବିଦୁନ। ସଜନୀ, 9 ନମ୍ବର ଦିନେ ମା ମଙ୍ଗଳା ରୂପରେ ପୂଜା ପାଏ। ହେଲେ କିଏ? ସେଇ ପାର୍ବତୀ। ପାର୍ବତୀ ଦୂତୀ ଗୋ, ସେ ନବଦୁର୍ଗା ରୂପରେ ଜନ୍ମ ହେଇଥିଲେ। କେତେବେଲେକେ? ଯେତେବେଲେକେ ଦକ୍ଷ ପ୍ରଜାପତି ଯଜ୍ଞ କଲେ, ଶିବଙ୍କୁ ଏବଂ ପାର୍ବତୀଙ୍କୁ ଯେତେବେଳେ ନିମନ୍ତ୍ରଣ ନାଇଁ କଲେ, ଯେତେବେଳେ କି ପାର୍ବତୀ ନି ମାନିକିରି ନିଜର ଘରକେ ମୁଇଁ ଯିମି ଯେତେବେଳେ କି ବୋଲିଛନ୍, ସେଇ ସମୟରେ ପାର୍ବତୀ ଯାଇଛନ୍ ଯେତେବେଳେ କି, ସେଇ ସମୟରେ ଦକ୍ଷ ପ୍ରଜାପତି କଟୁକଥା କହେଲା ଯେ ପାର୍ବତୀ ନିଜ ତାଙ୍କର ଦେହ ସେ ଅଗ୍ନି କୁଣ୍ଡରେ ଝାସ ଦେଇଦେଲେ। ଶିବ ସେଇ ବାବୁରେ, ଶିବ ସେଇ ପାର୍ବତୀଙ୍କୁ ଯେତେବେଳେ ପୁଡ଼ା ଦେହ ଧରିକିରି ଆଇଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା ଗୁଟେ ଗୁଟେ ରୂପ ହେଇକିରି ନଅଟା ଭାଗ ହେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ନଅ ଖଣ୍ଡ ହେଇ ପଡ଼ିଥିଲା। ତେଣୁକରି ତାହାକେ ନବଦୁର୍ଗା ବୋଲି ନାମ ଦେଲେ। ଦୂତୀ ଗୋ, ସେ ନଅଟା ନାଁରେ ପରିଚିତ ହେଇଛନ୍। ସେହି ମା ଦୁର୍ଗା, ସେହି ମା କାଳୀ, ସେହି ମା ମଙ୍ଗଳା, ସେହି ମା ହେମବତୀ ଅମ୍ପୂର୍ଣ୍ଣା, ସେହି ମା ସୁରେଶ୍ୱରୀ, ସେହି ମା ମାହେଶ୍ୱରୀ, ଅନେକ ରୂପରେ ସେ ମା ଘରେ ଘରେ ପୁରେ ପୁରେ ପୂଜା ପାଇଲା। ସତ୍ କଥା। ସେଇ ଦୁର୍ଗା, ସେଇ ପାର୍ବତୀ। ସେଇ ପାର୍ବତୀ, ସେଇ ଦୁର୍ଗା। କାଁ ନାଁ ବଏଲ କି? ସର୍ଦାପୁର ଆମ ଅପିନ୍ଦ୍ର ଗହିର ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ବେଶ, ବେଶ। ତାଙ୍କୁ ରାଧାକୃଷ୍ଣ କୋଟି ପରମାୟ ଦେଇଥାନ୍ତୁ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ରବିବାର ଦିନେ କେନ୍ତା କରି ଛୁଟି ହେଲା ଆର୍ ବାକି ଦିନେ କେନ୍ତା କରି ପଢା ହେଲା ବୋଲଛନ୍ ଆଜ୍ଞା। ଏ ବୁଆ। ସତ୍ କହୁଛନ୍। ଦୂତୀ ଗୋ, ଆଗ ଦିନେ ଗୁରୁଙ୍କ ଆଶ୍ରମେ ଆର୍ ଶିଷ୍ୟ ପଢି ଗଲେ। ଆଗ ଦିନେ ଗୁରୁଙ୍କ ଆଶ୍ରମେ ଆର୍ ଶିଷ୍ୟ ପଢି ଗଲେ। ଆଗ ଶିଷ୍ୟକୁ ଦେଖି ଗୁରୁ ମାତା ଗୋ ସହି ନ ପାରିଲେ। ଆରେ ଆସ ମୋ ସଙ୍ଗତା ତୁମେ ରତି କ୍ରୀଡ଼ା କର। ଆଗୋ ଆସ ମୋ ସଙ୍ଗତା ତୁମେ ରତି କ୍ରୀଡ଼ା କର। ଆଗୋ ଶିଷ୍ୟ ନ ବୋଲିବାରୁ ଗୋ ଆର ଅଭିଶାପ୍ୟ ମୋର। ସୟନୀ, ଜମ୍ବୁ ଋଷି ବୋଇଲେ ଗୁଟେ ଋଷି ଥିଲେ, ତାଙ୍କ ଶିଷ୍ୟ ନାଁ କଶ୍ୟପ। ସେଇ ଶିଷ୍ୟ କାଣା କଲେ? କାଣା କଲେ? ଯେ ଗୁରୁଙ୍କର ଆଶ୍ରମକେ ଯାଇଛନ୍, ଗୁରୁଙ୍କର ଆଶ୍ରମ ଯେତେବେଳେ ପଢ଼ି ଯାଇଛନ୍, ସେଇ ଗୁରୁ ଯେତେବେଳେ ଆଶ୍ରମକେ ନେଇ ଥିବାର ସମୟରେ ଆଶ୍ରମକେ ଯେତେବେଳେ ପଢ଼ି ଯାଇଛନ୍, ତାଙ୍କର ଗୁରୁମା ସିଆଡ଼ୁ ଗାଧିକିରି ଆଉଥନ୍। ଗୁରୁମା ଯେତେବେଳେ ଗାଧିକିରି ଆଉଥନ୍, ଦେଖିଦେଲେ ସେଇ ଶିଷ୍ୟ, ଗୁରୁମାକେ ଦେଖିକିରି ତାଙ୍କର ସଖା ମନ ଭିତରେ ଗୋଟେ ଉଦାସୀନ ବଢ଼ିଗଲା। ଗୁରୁମାକେ ହରଣ କଲେ ହେତକେ। ସେଇ ସମୟରେ କାଣା ହେଇଛେ? ତାଙ୍କର ଗୁରୁ ବାପା, ସେ ଗୁରୁ ଯେତେବେଳେ ଭିକ୍ଷା ବରଣ କରିକି ଫିରୁଥନ୍, ଏଇ ସମୟ ଦେଖା ପାଇଲେ ଯେ ଗୁରୁମାକେ ହରଣ କରୁଛେ। ଆଗୋ ସେଇ ଦିନ ରବିବାର ଆର୍ ଥିଲା ପ୍ରାଣ ଧନ। ଆଗୋ ଅଭିଶାପ ଦେଲା ଗୁରୁ, ଏ ଶୁଣ ପୁରାଣେ ପ୍ରମାଣ। ସଖା, ସେଇ ଜାଗାରେ ଗୁରୁ ଅଭିଶାପ ଦେଲେ, ରେ ମୂର୍ଖ କୁଳାଙ୍ଗାର, ମୁଇଁ ନି ଥାଇବାର ସମୟରେ ତୁଇ ଆଶ୍ରମକେ ପଢ଼ି ଆଇଛୁ, ସେଟା ଫେର୍ ରବିବାର ଦିନେ, ଯଦି ରବିବାର ଦିନେ ପଢ଼ି ଆଇଛୁ, ନିଜର ଗୁରୁ ମାକେ ହରଣ ଯେହେତୁ କଲୁ, ଆରେ ଆଜି ଠାନୁ ରବିବାର ଆର୍ ହେଇଯାଉ ଛୁଟି। ଆରେ ଯେଉଁ ଦିନେ ରବିବାର ଆରେ ବିଦ୍ୟା ନ ପଢ଼ନ୍ତି, ଆଗୋ ରବିବାରେ ପଢ଼ିଲେ ବିଦ୍ୟା ଗୋ କେଭେ ନ ଆସିବ। ଆଗୋ ସରସ୍ୱତୀ ଗଣେଶଙ୍କ ଆର୍ କରୁଣା ନହିବ। ଲାଗି ପଡ଼ ମାର ସାଥ, ଆର୍ କାଣାକେ ଦେଖଲ? ଆଜ୍ଞା ଜୁହାର। ସବକର୍ ଲାଗି ଆଇଛ? ଆଜ୍ଞା ବାବୁ। ହଁ। ସେ ଆମର ବୀର ବଗର୍ତ୍ତି ଆଜ୍ଞା ଆସିକିରି ବି ଆମର କଳାର ସମ୍ମାନ ରଖିଛନ୍ତି। ଆଗୋ ବଗର୍ତ୍ତିକେ ବଗର୍ତ୍ତି ଘିସନ୍ ନା? ହେଥିର୍ କେନ। ଆଗୋ, ତମକୁ ଝୁମରା ନି କାଁ ଗୋ ତମର ଆଖିରେ? ଦେଖୁଛ କି ନି? ହଁ, ଆଜ୍ଞା, ତମର ଲାଗି ଝୁମରା ନି। ନି ଶୁନ, ବେଲବୁଡ଼ା ଭେଟ ପଡ଼ିଥିନୁ ପଚର ନ। ହେନ୍ତା କି? କେନେ? ଆମର କ୍ୱାର୍ଟରକେ ଯାଇଥିଲେ ଯେ। ହେ କ୍ୱାର୍ଟରରେ ଭେଟ ପଡ଼ିଥିଲେ। ହଏ ଗୋ। ଆଗୋ, ଇଟା କାଣା ଗଠେଇଛ? ଆଗୋ ବାବୁର ବୁଆ, ଇଟା କାଣା ଗଠେଇଛ ଦେଖୁଁ? ଭାଙ୍ଗ ଖାଏସ? ଇଏ ବୁଆ, ଭାଙ୍ଗ ନି ଖାଏବ। ବାବୁରେ, ତ ସଖା, ଏନ୍ତା ଯଦି ମା ଚଣ୍ଡୀଙ୍କର ଜାତକ ହେମା ବୋଲେ ବହୁତଟେ ଅଛେ ଗୋ ମା। ନାଇଁ କି ନି? ଚଣ୍ଡୀ କେନୁ ଜାତ ହେଇଥିଲେ? ଚଣ୍ଡୀ ବାବୁରେ, ଯେତେବେଳେ ମହାରୂପ କାଳୀ ଧାରଣ କରିଥିଲେ, ସେନେ ମହାକାଳୀ, ଆଠଟା କାଳୀ ଜନ୍ମ ହେଇଥିଲେ। ଆଠଟା କାଳୀରୁ ସେନେ ଗୁଟେ ଚଣ୍ଡୀ ଜାତ ହେଇଥିଲେ। ଚଣ୍ଡୀର ରୂପ କାଣା ଜାନଛ? କାହାକେ ନାଇଁ ମାନେ। କାହାକେ ନାଇଁ ମାନେ। ସେ କାହାକୁ ମାନିବ ନାଇଁ, ଟଣେଇ ମିତା ଚୁହିବା ସବକୁ। ହେତି ଲାଗି ତ। ତ ସଖା, ଅଷ୍ଟକାଳୀ ଅଛନ୍। ଦୁର୍ଗାଙ୍କର ଗୋ ମା 188ଟା ନାଁ ଅଛେ ଦୁର୍ଗାଙ୍କର। ହେଲା, ମୁଇଁ ଇନେ କହେମି ବୋଲେ କେ ଜାନୁ ସକାଲ ବି ନି ପାଏ। କାଲକେ ପରଦିନକେ ବି। କାଲକେ ପରଦିନକେ ହେବା। ତ ସଖା, ଦୁର୍ଗାଙ୍କର 188 ନାଁ ଅଛେ। 188। ଗୁଟେ ଗୁଟେ କରି କେତେ କହୁଥିବୁ ବୋଲ। ଦୁର୍ଗାଙ୍କର ନାଁ 188। ହଏ, ହଏ, ହଏ। ସବିତା ବଗର୍ତ୍ତି, ବୈଚନ୍ଦ୍ର ବଗର୍ତ୍ତି, ବା ସୀତାରାମ ବଗର୍ତ୍ତି। ଆର୍ ସେ ଆମର ଆମ ବଗର୍ତ୍ତି ପରିବାରକୁ ହେଥିର୍ ଗୁଣ ଦଉଛନ୍। ଆମ ବଗର୍ତ୍ତି ପରିବାର ଆର୍ କିଏ କିଏ ଅଛ ଯେ ପଲେଇ ଆସ ଜଲଦି କରି। ଆମର ଗହିର ଆଜ୍ଞା ବି ଆସିଥିଲେ, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ସର୍ବଦେବା ଦେବୀ ଛତ୍ର ଘୋଡ଼େଇ ରଖିଦେବ ବୋଲେ କବାର୍। ଆମର ବଗର୍ତ୍ତି ପରିବାରକୁ ମା ସୁରେଶ୍ୱରୀ, ମହେଶ୍ୱରୀ, ମା ସମଲେଶ୍ୱରୀ, ଆମର ଗୋର ଲୋକ ତ ସମଲେଶ୍ୱରୀ ନା? ତ ଆମର ସମଲେଶ୍ୱରୀ ଆମର ପରିବାରକୁ ସୁଖମୟ ରଖିଥାନ୍ତୁ ଏଟା ଦେବାର। ହରି ବୋଲ। ସେହି ମା ସୁରେଶ୍ୱରୀ, ମା ମହେଶ୍ୱରୀ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ଏଟା ଦେବାର। ହରି ବୋଲ। ଯେତେ ବି ଇନେ ଆମର ଦର୍ଶକ ଦର୍ଶିକା ଅଛନ୍, ସମସ୍ତଙ୍କୁ ଆମର ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବ ବୋଲେ କବାର୍। ଆହୁରି ବାରେ ମାମା। ବାବୁରେ, ଆର୍ ଗୁଟେ, ହଁ, ଆର୍ ଗୁଟେ ଛାଡ଼ି ଦେଇଥି ନା? କେନ୍ ପର୍ବତେ ମା ଦୁର୍ଗା ଉଭା ହେଇଥିଲେ? ଆଚ୍ଛା, ଆଚ୍ଛା। ସେଟା ଯେ ବିନ୍ଧ୍ୟବାସିନୀ ପର୍ବତ। ହଏ, ହଏ। ସେଇ ପର୍ବତଙ୍କର ନାମ ହେଲା ବିନ୍ଧ୍ୟବାସିନୀ ପର୍ବତ। ଆଚ୍ଛା, ଆଚ୍ଛା, ଆଚ୍ଛା। ମା ଦୁର୍ଗାଙ୍କର ରୂପ ଯେତେବେଳେ ଧାରଣ କରିଥିଲେ, ହଏ, ହଏ। ସେଇ ପର୍ବତଙ୍କର ନାମ ହେଲା ବିନ୍ଧ୍ୟବାସିନୀ ପର୍ବତ। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ, ଆଜ୍ଞା। ସେନୁ ସେଇ ନବ ଦୁର୍ଗା ଜାତ ହେଇଥିଲେ ମା, ନବ ନାଁ ପାଇଥିଲେ, ନଅଟା ନାଁ ପାଇଥିଲେ। ହଏ ଗୋ। ତ ସଖା, ସଜନୀ, ଯେ ଆର୍ ଗୁଟେ କଥା। ତୁମେ କାଣା ପଚରାଇଥିଲ? କାଣା ପଚରାଇଥିନି? ତୁମର ମାଇ ତ ମାଇ ବୋଲୁଛ, ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଆରେ ହଏ ଗୋ, ହଏ ଗୋ, ହଏ ଗୋ ପୁତିଲି ସତେ, ଏ ରାଧାର ପିରତି ଜାଗଲା ରେ। ଆରେ ତାର ଲାଗି ସିନା ମୁଇଁ, ମୋର ଲାଗି ସିନା ରାଗି। ଆରେ ବିଧାତା ମତେ ମାରି ଦେଲା ରେ, ଦେଲା ରେ। କାମ ଚଲବା ସଖା? ହେଁ? ଓକେ। ହେନ୍ତା କାଁ? ଏ ରାଧାର ପିରତି ଜାଗଲା ରେ। ଆରେ, ଆରେ, ଆରେ ସଜନୀ ସତେ, ରାଧାର ପିରତି ଜାଗଲା ରେ। ଆଜି ପାଇଲ। ଆରେ, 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 ଆରେ ସଜନୀ ସତେ, ରାଧାର ପିରତି ଜାଗଲା ରେ। ତାର ଲାଗି ସିନା ମୁଇଁ, ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ରାଧାର ପିରତି ଜାଗଲା ରେ, ହଏ ଗୋ ରାଧାର ପିରତି ମାରି ଦେଲା ରେ। ସଜନୀ, ଆଗ ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ ହେଇ ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୁଲକେ ଗନି, ଟିକେ ଚନେ ଲାଗି ମେଘ ମତେ ଦେଖଲା ନାଇଁ। ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ ହେଇ ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୁଲେ ତିନି, ତାର ଲାଗି ସତେ ମୁଇଁ ଦେଖଲା ନାଇଁ। ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ଏ ରାଧାର ପିରତି ଜାଗଲା ରେ, ଏ ରାଧାର ପିରତି ଜାଗଲା ରେ। ହଏ କି ସଜନୀ? ହଏ କି କାକା? ତୋର ବୁଆ ମତେ କାକା ବୁଝି। ହଏ ଗୋ ବାପ ଧନ ବାପ। ବାପ ଧନ ବୋଲବ। ସଜନୀ। ଯେ, ଶୁଣ ତ। ତୁମେ ଯେନ୍ଟା ପଚରାଇଥିଲ ଗୋ, ହେଟା ହେଲା କାଁ? ହେଲା ଗୋ, ଏକୁରେଟ ଦେଲ ଗୋ। ଏକୁରେଟ ଦେନି। ଏକୁରେଟ ଦେଲ। ହଁ, ହଁ, ଏଇତି। ହେଲା ଯେ, ହେଲା, ଯିମି। ଯା। ହଏ ଗୋ, ଯା ବସ ଫେର କେନ୍ତା? ମୁଇଁ ନାଇଁ ବୁଝି ପାରଲି ଇଟା। ନି ବୁଝି ପାରଲ? ହେ, ହେ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହିଛି ଗୋ ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କି ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ଛନ୍ଦ କଲ। ଯେ ଦୂତୀ ଗୋ, ଆମର ଭଉଣୀମାନଙ୍କର ଭାଇଭତିଆର କମିଟି ପାର୍ଟି ସେଇ ଭଉଣୀମାନେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ମା ଦଶଭୁଜା ଦୁର୍ଗା ସୁଖମୟ ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ଏହିପରି ତାଙ୍କର ସଦା ସର୍ବଦା ସୁଖମୟରେ ଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ସେଇ ମା ମାହେଶ୍ୱରୀ ସୁରେଶ୍ୱରୀ ଗଣ୍ଡ ଘୋଡ଼େ ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ଆନନ୍ଦ ଦେବାନ। ହରି ବୋଲ। ତାଙ୍କର ସେ ଯୁବତିଆ କମିଟି ଭଉଣୀମାନେ ସଦା ଆହୁରି ଉନ୍ନତି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ତ ସଜନୀ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ହେଲେ ରାଇ ବୋଇଲେ, ପ୍ରଭୁ, ଗୁଟେ କଥାଟେ ମତେ ଲୁକେଇଛ ବୋଇଲେ। ହୟ, ହୟ, ମାଇକି ମନୁଷରେ କେନ୍ କଥା ଲୁକାସନ୍ କି? ନାଇଁ, ନାଇଁ, ଲୁକା ଲୁକି ନାଇଁ ହନ୍। ତମର ମନୁଷକେ ଲୁକାସ? ନାଇଁ, ମୁଇଁ ବେସାର ଫୁଟା କଥା ବି ନାଇଁ ଲୁକେ। ତ ମୁଇଁ କେନ୍ତା କି ଲୁକେଇଥିମି ବୋଲି ଭାବ। ସତ୍ କଥା, ହେଟା ତ କହୁଛେ। ଆଗ ଆଶ୍ଚର୍ଯ୍ୟ ହୋଇନ ଗାମ୍ବେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ହଏ, ହଏ। ଆଗ ରାଇ କହିଲେ ହେ ଚୁରା ପିରତି, ଆଗ ରାଇ କହିଲେ ହେ ଚୁରା ପିରତି, କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆଗ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ଆଚ୍ଛା, ଆଚ୍ଛା। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀ ରେ, ସଜନୀ ଗୋ, ଥାଏ ଅନମାନେ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ କେନ୍ କଥାରେ ତୁମେ ଲୁକେଇଛ କହ ତ ବୋଇଲେ। ମୁଇଁ ବଇନି, କାଁ କଥା ଲୁକେଇଛ ତମକୁ ବଇନି? ସତ୍ କଥା। ନାଇଁ ପ୍ରଭୁ, ଇ ଯୁଗ ଶେଷ ହେବାର ଉପରକେ ଗଲାନ, ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ଦୂତୀ ଗୋ, ମୁଇଁ କାଁ ବଇନି ଜାନଛ? କାଁ ବଇଲ? ମାଝି ମନୁଷ ଭିତରେ ଭଗବାନ ଚୁରା ପ୍ରୀତି ନି ରହେ, ଖୁଲମ ଖୁଲା ପ୍ରୀତି ବଇନି। ଆଚ୍ଛା, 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 ଆଚ୍ଛା। ନାଇଁ କି ନି? ଚୁରା ପ୍ରୀତି କେନ୍ଟା? କେନ୍ଟା କେ କହେସନ୍? ଅଡ଼ପଟିଆ ମାନ୍ୟ ଜଣେକେ ନିହେଲା ମାନ୍ୟ କରୁଛ, ତାହାକେ ଯଦି ପ୍ରେମ କଲ ବୋଲେ ତାହାକେ ଚୁରା ପ୍ରୀତି କୁହାଯାଏସି। କଲେଜ ଲଭ୍ ନୁହେଁ ହୋ, କାହାକେ କାକି ବୋଲୁଥିବ, କାହାକେ ଡେଢ଼ଶାଶ ବୋଲୁଥିବ, କାହାକେ ମାଇ ବୋଲୁଥିବ, ହେଁ? ଇଟା ହଉଛେ ଅଡ଼ପଟିଆ ମାନ୍ୟ କି ନି? ହେନ୍ତା ଅଡ଼ପଟିଆ ମାନ୍ୟକେ ଯେ ପ୍ରେମ କଲେ ବୋଲେ ଚୁରା ପ୍ରୀତି କୁହାଯାଏସି। ହେଲେ କଲି ଯୁଗ ମଧ୍ୟରେ ଗୁଟେ ଚୁରା ପ୍ରୀତି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ଟା କହ ତ? କେନ୍ଟା କହ? ଯେନ୍ ଦିନ ସ୍ମାର୍ଟଫୋନ ଆଇଲା, ଏଣ୍ଡ୍ରଏଡ ସେଟ୍। ହେଲୋ, କେନ୍ ଅଛ? ହେଲୋ ବୋଲେ ତ ଦୁସରା କଥା। ହେ ବାର୍ତ୍ତାରାକେ ଯାଇକରି, ହେଲୋ, ଉନା ଉଡ଼ି ଦେଇକରି ବି, ହେଲୋ କରିଦେବେ। ଥୁକ୍ ଭଟ ଭଟେ ଯାଉଥିବା ହେ ମୋବାଇଲ ଡିସପ୍ଲେରେ। ଡିସପ୍ଲେରେ? ହଁ। ଥୁକେ ଥୁକେ ଖାଲି କଟି ଯାଏସି ଫୋନ। ଥୁକେ ଥୁକେ ଭିଡିଓ କଲ୍ କରିଦେବେ ଆର୍ ଭଟ ଭଟେ ଦେବେ ପୁରା। ତ ସଖା, ହେଟା ଗୁଟେ ଚୁରା ପ୍ରୀତି। ବେଶ ବେ। ଆର୍ ଅଡ଼ପଟିଆ ମାନ୍ୟ ଗୁଟେ ଚୁରା ପ୍ରୀତି। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ସେନୁ କହିଲି, କାଁ ବୋଲେ ଜାନଛ? କାଁ ବୋଲେ ଗୋ? ହେ ବିଷ୍ଣୁ, ଇଟା ସେଇ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ କହିଲେ ଯେ, ପ୍ରଭୁ, ଚୁରା ପ୍ରୀତିଟେ କରତାଁ ବୋଲେ ହେତା ବୋଇଲେ। ତୁମେ କାଁ ବୋଇଲ? ମୁଇଁ ଚୁରା ପ୍ରୀତି ବୋଲେ ତ ଏକ ନମ୍ବର ବଇନି। ଏ ମା ଗୋ। ହେଲେ ଇ ଯୁଗେ ନି ହେଇପାରେ। କେନ୍ ଯୁଗେ ସେ? ଆଗ ସୁବାହୁ ଦ୍ୱାପରେ ଗୋ ତୁଇ ହେବୁ ରାଧା। ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ତତେ କେନ୍ତା ଲାଗୁଛେ ଗୋ ମା? ମଇଲା ପାନିକେ ନି ସମ୍ବଲ ତୁଇ ବୁଝୁଛୁ। ସଖା, ଆଗ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଇ ଗୋପେ ସିନା ଜାନିବେ ମାଇ ଭନଜା ରେ, ଆମ୍ଭେ ପତି ପତ୍ନୀ ଜାନ। ଇ ଗୋପର ଲୋକ୍ କାନୁ ଜାନୁଛନ୍ ଯେ ମାଇ ଭଞ୍ଜା ବୋଲି କରି ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ, ମେହାଜି ମୁନୁଷ, ହଜବେଣ୍ଡ ୱାଇଫ। ଆଗୋ ଇ ଗୋପେ ସିନା ଜାନିବେ ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ନ। ଇ ଗୋପର ଲୋକ୍ ଜାନୁଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ମାନ୍ୟରେ ମେହାଜି ମୁନୁଷ ମା ସ୍ୱାମୀ ସ୍ତ୍ରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଦୂତୀ ଗୋ। ଆଗୋ ଇ ଗୋପେ ସିନା ଜାନିଛନ୍ତି ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଚ୍ଛା। କିଏ ରେ? ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଭନେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମୋର ମନ। ଆଏ ବାବୁ, ମାମୁଁ, ଶୁନି ଆଗୋ, ହେନ୍ତା କରସ କାଁ ଗୋ? ଶୁନଲୁ ପିଲାର କଥା? କାଁ ବୋଇଲେ? ତୁଇ ନି ବୁଝି ପାରଲୁ? ନାଇଁ ମା। ଆଗୋ, ନି ବୁଝନି ବଚେ ଗୋ ବା। ବା ନି ବୁଝନି।